ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଜ୍ ଆପଣମାନଙ୍କର ସାମ୍ନାଥି ଆଇଛି କିଛି ନୂଆ ସୂଚନା ନେଇକିରି, କିଛି ନୂଆ ଖବର ନେଇକିରି, କିଛି ନୂଆ ପ୍ରସଙ୍ଗ ନେଇକିରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ପ୍ରସଙ୍ଗ ଆପଣମାନଙ୍କର ସାମ୍ନାଥି ନେଇକିରି ଆଏସି, ସେ ସବୁ ଖବର ଆପଣମାନଙ୍କର ସାମ୍ନାଥି ନେଇକିରି ଆଏସି, ଯେନ୍ ସବୁ ଖବର ଆପଣମାନେ ଜାନବାର ନିହାତି ଜରୁରୀ ଆଏ। ଦର୍ଶକ ବନ୍ଧୁ, ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହେବେ ବେଲେ ଆପଣମାନେ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ସତ୍ କଥାଟା ଜାନିପାରବେ। ଆମର୍ ଚାରିଆଡ଼େ ଯେନ୍ ସବୁ ଘଟଣା ଘଟୁଛେ, ସେ ବିଷୟରେ ଆପଣମାନେ ଜାନିପାରବେ। ଆଜକାଲି ଆପଣ ଜାନୁଛନ୍ ଯେ ସତ୍ ଖବର ପାଇବାଟା ବହୁତ କଠିନ ହେଇଗଲାନ। ଆଉ ଯେନ୍ ବି ଖବର ଆପଣମାନେ ଜାନିକେ ଯେ ଚାହୁଁଛନ୍, ସେଟା ଆପଣକେ ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍ ହଉ କି ମୁଖ୍ୟ ଧାରାର ନ୍ୟୁଜ୍ ପେପର ଆପଣଙ୍କର୍ନୁ ସବୁବେଲେ ଲୁକାସନ୍। ଦର୍ଶକ ବନ୍ଧୁ, ଆଏଜ୍ ଆମେ କଥା ହେମା ବିଭିନ୍ନ ବିଷୟରେ। ସୁନ୍ଦରଗଡ଼ର ଯେନ୍ ବିଭିନ୍ନ ସମସ୍ୟା ଅଛେ, ସେତାର୍ ଉପରେ ଆମେ କଥା ହେମା। ଆଉ କେତେ ଦୂର ସେଟା ଯେନ୍ ଏଖେନ୍ ନୂତନ ଯେନ୍ ସରକାର ଗଠନ ହେଇଛେ, ସେ ସରକାର କେତେ ଦୂର ସେଟାକେ ସମାଧାନ କରବା, ନିହାତି ଭାବରେ ସେ ବିଷୟରେ ଆମେ କଥା ହେମା। ଦର୍ଶକ ବନ୍ଧୁ, ଦେଖୁନ୍, ଯେନ୍ଟାକି ବିସ୍ଥାପିତ ସମସ୍ୟା କହୁଛେଁ, ବିସ୍ଥାପିତ ସମସ୍ୟା ଆଗରୁ ବି କହିଛେଁ, ଆପଣମାନଙ୍କ ସାଙ୍ଗରେ ବହୁତ ଡିସ୍କସନ୍ ହେଇଛେ, ନିର୍ବାଚନ ସମୟରେ ବି ଡିସ୍କସନ୍ ହେଇଛେ ଯେ ଏଇଟା ଗୁଟେ ମୁଖ୍ୟ ସମସ୍ୟା ଆମର୍ ସୁନ୍ଦରଗଡ଼ର କହିକିରି। ଏଖେନ୍ ଦେଖୁନ୍, 3 ଦିନ 4 ଦିନ ହେଲାନ, ଫେର୍ ବିସ୍ଥାପିତ ବାଲେ ମାନେ ଧାରଣାରେ ବସିଛନ୍ ଆପଣଙ୍କର ଖଣି ସାମ୍ନାଥି। ଚିନ୍ତା କରୁନ୍, ସମାଧାନ ବରଷ ବାଦ ବରଷ ବିତିଗଲେ ବି ସମାଧାନର ବାଟ ନି ଫିଟବାର୍। ସେ MCL ଅଧିକାରୀ ନି ଚାହେଁବାର୍ କି ପ୍ରଶାସନ ନି ଚାହେଁବାର୍ କି ସରକାର ନି ଚାହେଁବାର୍। ଆପଣ ବିସ୍ଥାପିତ ସମସ୍ୟାଟା ଗୁଟେ ଜାନିକେ ଚାହେଁବେ ହେଲେ ବହୁତ ବଡ଼ ସମସ୍ୟା। ଆପଣ ଚିନ୍ତା କରୁନ୍, ହୀରାକୁଦ ବିସ୍ଥାପିତକେ ବି ଆଜ୍ ଯାଏ ମାନେ ସମୂହ ସବୁ ଲୋକକେ ମାନେ ଆଜ୍ ତକ୍ ମିଲି ନିହା ପାରେ, ଆପଣଙ୍କର ତାଙ୍କେ ଯେନ୍ ମୁଆବଜା ମିଲବାର କଥା, ଯେନ୍ କମ୍ପନସିଏଟ୍ କରବାର କଥା ସରକାର, ସବୁ ଲୋକକେ ଆଜ୍ ତକ୍ ମିଲି ନିହା ପାରେ। ବହୁତ ଲୋକ ସେନୁ ଆଜ୍ ତକ୍ ବଞ୍ଚିତ ଅଛନ୍। ହେନ୍ତା ଆମର୍ ଇନେ ଯେନ୍ ଖଣି ବିସ୍ଥାପିତ ଅଛନ୍, ହୁଏତ ଇନେ ଖଣି ଆଗାମୀ ଦିନ ଥି ସରିଯିବା ଇନୁ ଯେନ୍ ହିସାବରେ କୋଇଲା ଉତ୍ତୋଳନ ହଉଛେ, କିନ୍ତୁ ହେଲେ ବି ବିସ୍ଥାପିତ ସମସ୍ୟାଟା ନି ଯାଏ। ଆପଣ ଦେଖୁଥିବେ, ଅନେକ ଗୁଡ଼ିଏ ସମସ୍ୟା ଅଛେ ଯେନ୍ତାର ଆଧାରରେ ମାନେ ଅନେକ ପ୍ରାର୍ଥୀମାନେ ବିଗତ ନିର୍ବାଚନ ଥି ଭୋଟ ପ୍ରଚାର କରଛନ୍। କିନ୍ତୁ ଏଖେନ୍ କଥା ହେଲା, ଯିଏ ବି ନବନିର୍ବାଚିତ MLA ହେଇଛନ୍ କି MP ହେଇଛନ୍, ସେମାନେ ଏଇ ବିସ୍ଥାପିତ ସମସ୍ୟା ଉପରେ କରୁଛନ୍ କାଣା? ସେମାନେ ଏଇ ବିସ୍ଥାପିତ ଭାଇ ବହେନ ମାନେ ଯେତେବେଲେ ଧାରଣାରେ ବସିଛନ୍, ତାଙ୍କର ପାଖେ ପହଞ୍ଚିଲେ ନ କାଁ? ଏଇଟା ହଉଛେ ମହତ୍ୱପୂର୍ଣ୍ଣ କ୍ୱେଶ୍ଚନ୍। ନିଶ୍ଚିତ ଭାବରେ ଯେହେତୁ ପବ୍ଲିକ ରିପ୍ରେଜେଣ୍ଟେଟିଭ ଆନ୍ ସେମାନେ, ନିଶ୍ଚିତ ଭାବରେ ତାଙ୍କର ସାଙ୍ଗେ ଠିଆ ହେବାର କଥା, ଦୁଃଖ ସୁଖ ହେବାର କଥା, ଆଉ ମାନେ ତାଙ୍କର ସମାଧାନ ଦିଗରେ, ବିସ୍ଥାପିତ ସମସ୍ୟାର ସମାଧାନ ଦିଗରେ କାମ କରବାର କଥା। ଆପଣକେ ମନେ ଥିବା, ନିର୍ବାଚନ ପୂର୍ବରୁ ଯେତେବେଲେ ଆନ୍ଦୋଳନ ଚାଲୁଥିଲା, ବିଭିନ୍ନ ଦଲର ଲୋକମାନେ ଯାଇକିରି ସେ ବିସ୍ଥାପିତ ବାଲେ ଯେତେବେଲେ ଧାରଣା ଦଉଥିଲେ, ତାଙ୍କର ଦାବି ଉପସ୍ଥାପନ କରୁଥିଲେ ସରକାର ସାମ୍ନାଥି, ସେନେ ଯାଇକିରି ଲମ୍ବା ଚଉଡ଼ା ଭାଷଣ ମାରୁଥିଲେ। କିନ୍ତୁ ଏଖେନ୍ 3 ଦିନ ହେଇଗଲାନ, ପ୍ରଶ୍ନ ଉଠୁଛେ, ତାଙ୍କେ କିଏ କିଏ ସହାୟତା କରୁଛନ୍, ତାଙ୍କର ସାଙ୍ଗେ କିଏ ଠିଆ ହେଇଛନ୍, ତାଙ୍କର ଯେନ୍ ଦୁଃଖ ଅଛେ, ତାଙ୍କେ ବୁଝିକେ ଯେ କିଏ ଆସୁଛନ୍? ନିଶ୍ଚିତ ଭାବରେ ଏଇଟା ଗୁଟେ ପ୍ରଶ୍ନ ଆଏ। ଆଉ ସେ ବିସ୍ଥାପିତ ଭାଇମାନେ ବି ଜାନୁଥିବେ ଯେ ତାଙ୍କର ସମସ୍ୟାକେ କିଏ ବିଧାନସଭାରେ ଉଠାବା ଆଗାମୀ ଦିନ ଥି କି କିଏ ପାର୍ଲାମେଣ୍ଟରେ ଉଠାବା। ଅନେକ ସମସ୍ୟା ଘେରରେ ସୁନ୍ଦରଗଡ଼ଟା ଅଛେ। ଦର୍ଶକ ବନ୍ଧୁ, ମୁଇଁ ଆଜ୍ ପେପରରେ ପଢ଼ୁଥିଲି ସକାଲୁ ସକାଲୁ ଯେ ଆପଣଙ୍କର ଦରଦାମ ବୃଦ୍ଧି ହେଇଗଲାନ ଦେଶର ବିଭିନ୍ନ ଅଞ୍ଚଳରେ। ପେଟ୍ରୋଲ ଦରନୁ ନେଇକରି ବିଭିନ୍ନ ମାନେ ସାମଗ୍ରୀର ରେଟ୍, ଦାଇଲ ଚାଉଲନୁ ନେଇକରି ସବୁଥିର ରେଟ୍ ବଢ଼ିଗଲାନ। ଭାବୁନ୍, ନୂତନ ସରକାର ଗଠନ ହେଲା, ଲୋକମାନେ କିଛି ରିହାତି ପାଇବେ କହେଲେ, କିନ୍ତୁ ଏଖେନ୍ ଦରଦାମ ବୃଦ୍ଧି ହେଇଯାଇଛେ। ବିଭିନ୍ନ ପ୍ରସଙ୍ଗ ଅଛେ ଦର୍ଶକ ବନ୍ଧୁ, ଯେନ୍ଟାକି ଆମର୍ ସାଙ୍ଗେ ସାମଞ୍ଜସ୍ୟତା ରହିଛେ। ହେନ୍ତା ଆପଣଙ୍କର ଯଦି କହିକା ଯେ ଗଲେ, ମୁଇଁ ଆଜ୍ ପେପରରେ ଫେର୍ ପଢ଼ୁଥିଲି, ନୂଆଗାଁ ବ୍ଲକର କେତେ ଅଞ୍ଚଳ ଥି ଆଜ୍ ତକ୍ ବି ମାନେ ରାସ୍ତା ନିହା ବନେ। ଚିନ୍ତା କରୁନ୍, ଆମର୍ ସୁନ୍ଦରଗଡ଼ ଗୁଟେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ଆଏ, ଇନେ ଆଭ୍ୟନ୍ତରୀଣ ଅଞ୍ଚଳ ମାନକେ ଏଖେନ୍ ତକ୍ ବି ରାସ୍ତାଘାଟ ପହଞ୍ଚି ନିହା ପାରେ। ଲୋକମାନଙ୍କର ଲାଗି ରାସ୍ତା ନିନ, ଆମ୍ବୁଲାନ୍ସ ଯିବା କାଣା, ଲୋକମାନେ ସେ ତାଙ୍କର ଯଦି ରୋଗୀ କେହି ଯଦି ଆଡ଼ମିଟ୍ ହେବାର୍ ଅଛେ ୟା ଡାକ୍ତର ନିକେ ଆନବାର୍ ଅଛେ ବେଲେ ସେମାନେ ତାଙ୍କେ ଖଟେ ବୁହିକିରି ଆନୁଛନ୍ ହସ୍ପିଟାଲ ଯାଏ। ଭାବୁନ୍, 76 ବରଷ ହେଇଗଲାନ ଆମର୍ ସ୍ୱାଧୀନତାକେ, କିନ୍ତୁ ଆମର୍ ଜୀବନ ଧାରାରେ ସେ ପ୍ରକାର ବିକାଶ ହେଇଛେ କାଁ? ହେନ୍ତା ଆଉ ଗୁଟେ ସମସ୍ୟା ବାହାରିଛେ ଆପଣଙ୍କର ବଣେଇ ଅଞ୍ଚଳର, ଆମର ଯେନ୍ ଶିକ୍ଷା ବ୍ୟବସ୍ଥା ଉପରେ ଆମେ କଥା ହଉଛୁଁ ବିଭିନ୍ନ ସମୟରେ, ଯେ ଶିକ୍ଷା ଉପରେ ସରକାର କେତେ ଗମ୍ଭୀର ଅଛନ୍ କହିକିରି। ଯେନ୍ତା ବଣେଇ ଅଞ୍ଚଳର ବାହାରିଛେ, ମାନେ ଆମର ସୁନ୍ଦରଗଡ଼ ଜିଲ୍ଲାର କଥା ଏ, ଯେ ଅନେକ ଗୁଡ଼ିଏ ସ୍କୁଲ ମାନେ ଭୂତ କୋଠା ହେଇଗଲାନ। ମାନେ ଯେତେବେଲେ ସରକାର ମାନେ ତାଙ୍କର ନିୟମ କାନୁନ କଲେ ଯେ ଆଖେ ପାଖେ ସ୍କୁଲ ଗଢ଼ା ହେବା, ବହୁତ ସ୍କୁଲ ଗଢ଼ି ଉଠଲା। ତାନୁ ଏଖେନ୍ ସେନେ ଛୁଆମାନେ ପଢ଼ି କାଜେ ନିନ। ଛୁଆ ହୁଏତ ବିଲ୍ଡିଂ ଅଛେ, କିନ୍ତୁ ସେନେ ପାଠ୍ ପଢ଼ବେ କହିକିରି ଛୁଆ ନିନ, ଭୂତ କୋଠି ହେଇଗଲାନ। ମାନେ ଶିକ୍ଷା ବ୍ୟବସ୍ଥା ଥି କିଛି ତ କମି ଅଛେ, ନି ହେଲେ ଇ ପ୍ରକାର ଏତ୍କି ପଇସା ଖର୍ଚ୍ଚା ହେଇକିରି ଖାଲି ରହେବା, ଆଉ ପିଲାମାନେ ଯାଇକିରି ମାନେ ପ୍ରାଇଭେଟ୍ ସ୍କୁଲ ଥି ନାଁ ଲେଖାବେ। ଭାବୁନ୍, ଇ ଜିନିଷଟା ନି ହେବାର୍ କାଁ? ନିଶ୍ଚିତ ଭାବରେ ହଉଛେ। ବେଲେ ଶିକ୍ଷା ବ୍ୟବସ୍ଥା ଉପରେ ବି ନିଶ୍ଚିତ ଭାବରେ ସରକାର ଗମ୍ଭୀର ହେବାର୍ କଥା। ନୂଆ ସରକାର କି କାଣା ନୀତି ନିର୍ଦ୍ଧାରଣରେ କାଣା ଭୁଲ ରହିଛେ ଯେ ଇ ପ୍ରକାର ମାନେ ବିଲ୍ଡିଂ ବନେଇକିରି ପଇସାର କ୍ଷତି ହଉଛେ, କିନ୍ତୁ ଆଗାମୀ ଦିନ ଥି ସେନେ ପଢ଼ି କାଜେ ଛୁଆ ନି ହେବାର୍। ହେନ୍ତା ନିନ ଯେ ଆମର୍ ଇନେ ଛୁଆ ନିନ ପଢ଼ି କାଜେ, କିନ୍ତୁ କିଛି ନୀତି ନିୟମରେ ଭୁଲ ରହୁଛେ, ହେଥିର୍ ଲାଗି ଇ ପ୍ରକାର ଅବସ୍ଥା ସବୁ ସୃଷ୍ଟି ହଉଛେ ଦର୍ଶକ ବନ୍ଧୁ। ଏଖେନ୍ ଦର୍ଶକ ବନ୍ଧୁ, ଆମେ ସୁନ୍ଦରଗଡ଼ର ଆଉ ଗୁଟେ ସମସ୍ୟା ଉପରେ କଥା ହେମା, ଯେନ୍ତା ଦାଦନ ସମସ୍ୟା। ଦାଦନ ସମସ୍ୟାଟା ବି ଗୁଟେ ମୁଖ୍ୟ ସମସ୍ୟା ଏ, ଯେନ୍ତା କି ଆମର୍ ଇନେ ବେକାର ଯୁବକ ଯୁବତୀ ମାନକେ ଚାକିରି ନି ମିଲବାର୍। ନିହାତି ଭାବରେ ଇଟା ଆଘରୁ ମୁଇଁ କେତେ ଥର କହି ଯାଇଛେଁ, ହୁଏତ ନିର୍ବାଚନ ସମୟରେ ଇ ବିଷୟବସ୍ତୁକେ ମାନେ ଆପଣଙ୍କର ଯେନ୍ ମିଡ଼ିଆ ଅଛେ ସେଟାକେ ପୁରାପୁରି ମାନେ ଲୁକେଇ ଦେଲା। ଆଉ ଏଖେନ୍ ହୁଏତ କିଛିଟା ବାହାର କରୁଛନ୍। ଚିନ୍ତା କରୁନ୍ ଯେ ମିଡ଼ିଆ ସେତେବେଲେ କେନ୍ତା କାମ କଲା, ସେଟା ତ ଛାଡୁନ୍, ଆପଣ ଜାଣିଛନ୍। କିନ୍ତୁ ଆଜ୍ ଯେନ୍ ରିପୋର୍ଟ ହେଇଛେ, ମାନେ ପ୍ରାୟ 30,000 ଲୋକ୍ ସବୁ ବରଷ ମାନକେ ସୁନ୍ଦରଗଡ଼ନୁ ବାହାରକେ ଯାଉଛନ୍, ଆପଣଙ୍କର ଦାଦନ ଖଟି କାଜେ। ଆଉ ଆପଣଙ୍କର ମନେ ଥିବା ମିଡ଼ିଆ ରିପୋର୍ଟର ହିସାବରେ ଯେ ଅନେକ ଲୋକର ମାନେ ଶବ ରିଟର୍ନ ହଉଛେ ଘରକେ। ଚିନ୍ତା କରୁନ୍ ତ, ଆମର୍ ଇନେ ଯଦି 76 ବରଷ ଥି ଇନୁ ଖଣି ଉତ୍ତୋଳନ ହଉଛେ, ଏଖେନ୍ ପ୍ରାୟ 20-30 ବରଷ ହେଇଗଲାନ, ଆମର୍ ପିଲାମାନେ ଇନୁ ଚାକିରି ନି ପାଏବାର୍। 30,000 ପିଲାକେ ଆମର୍ ସୁନ୍ଦରଗଡ଼େ ବିଭିନ୍ନ ପ୍ରକଳ୍ପ ହେଇଛେ, ବିଭିନ୍ନ ଖଣି ଖଦାନ ଅଛେ, ଆମେ ଏତ୍କି ଲୋକକେ ଆମେ ଥଇଥାନ କରି ନି ପାରବାର୍। ଚିନ୍ତା କରୁନ୍, ଉଦାସୀନତା, ମାନେ ଉଦାସୀନ ସରକାର, ଉଦାସୀନ ପ୍ରଶାସନ, ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେନ୍ ନେତା ମନ୍ତ୍ରୀ, ଆମର୍ ଏମପି, ଏମଏଲଏ, ତାଙ୍କର୍ ଯେନ୍ କାମ କରବାର୍ ଯେନ୍ ଇଚ୍ଛା ଶକ୍ତିର ଅଭାବ ଯେନ୍ ଅଛେ, ତାଙ୍କର୍ନେ ଦେଖା ଯାଉଛେ। ନିଶ୍ଚିତ ଭାବରେ ସେଥିର୍ ଲାଗି ଭୁକ୍ତଭୋଗୀ ହେଇକା ଯେ ପଡୁଛେ ଆମର୍ ଲୋକମାନକେ। ଆଉ ଦାଦନ ଖଟି କାଜେ ସେମାନେ ବାହାରକେ ଯାଉଛନ୍, ଦୁସରା ରାଜ୍ୟକେ ଯାଉଛନ୍, ଦୁସରା ଜିଲ୍ଲାକେ ଯାଉଛନ୍। ହୁଏତ ଏଖେନ୍ 5 ବରଷ ତକ୍ ବିଭିନ୍ନ ସମସ୍ୟା ବାହାରବା, ଆଉ ଲୋକମାନେ ସେଟାକେ ପଢ଼ବେ ବି, ଜାନବେ ବି। ଆଉ କିନ୍ତୁ ନିର୍ବାଚନ ସମୟ ଥି ଏନ୍ତା ମାନେ ସରକାର ବାହବାହି, ପ୍ରାର୍ଥୀମାନଙ୍କର ବାହବାହି ବାହାରବା, ହେତେବେଲେ ମାନେ ପେପରର ମନେ ନି ପଡ଼େ କି ଲୋକମାନଙ୍କର ମନେ ନି ପଡ଼େ ଯେ ଆମର୍ ଲୋକମାନେ କେନ୍ତା ବାହାରକେ ଦାଦନ ଖଟି କାଜେ ଯାଉଛନ୍, କେନ୍ତା ଆମର୍ ଲୋକ୍ ବିସ୍ଥାପିତ ସମସ୍ୟା ଭୋଗୁଛନ୍। ଆଏଜ୍ ଆପଣ ବିଭିନ୍ନ ପେପର ଯଦି ପଢ଼ବେ ଦର୍ଶକ ବନ୍ଧୁ, ହେଲେ ଯାହା ସବୁ ଖବର ପ୍ରକାଶ ପାଇଛେ, ହେଲେ ସେଥିନେ ଆପଣ ଦେଖବେ ଯେ ବିସ୍ଥାପିତ ସମସ୍ୟା ଯେନ୍ତା ମୁଇଁ କହେଲି, ଆପଣଙ୍କର ଯେନ୍ ଇ ଦାଦନ ଖଟି ଯାଉଛନ୍, ବେକାରୀ ସମସ୍ୟା, ତାର୍ ମାନେ ସେ ଜିନିଷଟା ବାହାରିଛେ। ଆପଣଙ୍କର ଯେନ୍ ସ୍କୁଲ କୋଠା କହେଲି, ଯେନ୍ ଖାଲି ପଡ଼ିଛେ ଭୂତ କୋଠା ହେଇକିରି, ସେ ବିଷୟବସ୍ତୁ ବାହାରିଛେ। ଆପଣ ଭାବୁନ୍ ଯେ ସୁନ୍ଦରଗଡ଼େ ସମସ୍ୟା ହିଁ ସମସ୍ୟା ମାନେ ଭରିଛେ। ଆମର୍ ଇନେ ସାତ ସାତଟା ଏମଏଲଏ, ଗୁଟେ ଏମପି, ସେମାନେ କରୁଛନ୍ କାଣା? ନିହାତି ଭାବରେ ଆଘରୁ ବି ଥିଲେ, ଏଖେନ୍ ଚେଞ୍ଜ ଚାଞ୍ଜ ହେଇଛନ୍ ଏମଏଲଏ ମାନେ, କିନ୍ତୁ ଏମପି ତ ସେଇ ଗୁଟେ ହିଁ ରହିଛନ୍। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, 76 ବରଷ ଥି, ସ୍ୱାଧୀନତାର 76 ବରଷ ଥି ଆମକେ ମିଲିଛେ କାଣା? ହେଥି କହୁଛନ୍ ଯେ ବିକଶିତ ଭାରତ ହେବାରେ, ବିକଶିତ ଭାରତ ହଉଛେ, କେନ୍ତା ହଉଛେ, ଲୋକମାନେ ଦେଖୁଛନ୍। ଆମେ ଯଦି ତୃଣମୂଳ ସ୍ତରରେ ଆମର ଅଞ୍ଚଳ ଯଦି ବିକାଶ ହେଇ ନି ପାରଲା, ହେଲେ ଭାରତ ବିକାଶ କଲା କହିକିରି ଆମେ କହିପାରମା କେଁ ଦର୍ଶକ ବନ୍ଧୁ? ଆମେ ଯଦି ଗାଁ ଗରା ଥି ସାଧାରଣ ଲୋକକେ, ଗରିବ ଦୁଖୀ ଲୋକକେ, ମାନେ ଯେନ୍ ଗାଁରେ ବସବାସ କରୁଛନ୍, ଗ୍ରାମାଞ୍ଚଳର ଲୋକମାନକେ ଯଦି ପିଇ କାଜେ ପାଏନ୍ ଦେଇ ନି ପାରମା, ପଢ଼ି କାଜେ ପାଖେ ଭଲ୍ ସ୍କୁଲ ଦେଇ ନି ପାରମା, କଲେଜ ଦେଇ ନି ପାରମା, ଯଦି ଗାଁର ହଉ କି ସହରର ଛୁଆମାନେ ଯଦି ଦାଦନ ଖଟି କାଜେ ଦୁସରା ରାଜ୍ୟକେ ଯିବେ, ଚିନ୍ତା କରୁନ୍ ଯେ ମାନେ କେନ୍ ପ୍ରକାର ଇନେ ଚାଲିଛେ ବ୍ୟବସ୍ଥା, କେନ୍ ପ୍ରକାର ଚାଲିଛେ ଶାସନ, ଚିନ୍ତା କରୁନ୍। ସମସ୍ୟା ଉପରେ ସମସ୍ୟା, ଅନେକ ଜିନିଷ ସମସ୍ୟା ଅଛେ, କିନ୍ତୁ ଆମେ ସମସ୍ତେ ସବୁବେଲେ ଚୁପ୍ ରହୁଛୁ, ସବୁ ଜିନିଷଟା ଜାନୁଛୁ, କିନ୍ତୁ ପେପରରେ ଯେତେବେଲେ ପ୍ରକାଶ ପାଇବାର କଥା ବିଭିନ୍ନ ଖବର, ସେ ଟାଇମ୍ ଥି ପ୍ରକାଶ ନି ପାଏବାର। ନିର୍ବାଚନ ସମୟ ଥି ଲୋକମାନକେ ସଚେତନ କରବାର କଥା, ଆପଣଙ୍କର ନେତା ମନ୍ତ୍ରୀ କାଁ କାମ କରିଛନ୍ ଦେଖୁନ୍ କହିକିରି, କିନ୍ତୁ ସେ ଟାଇମ୍ ଥି ପେପର ହଉ କି ଟିଭି ଚ୍ୟାନେଲ ତାଙ୍କର କାମ ନି କରତ୍। ଚିନ୍ତା କରୁନ୍, ଆମର୍ ଅଞ୍ଚଳ କାଁ ଯେ 76 ବରଷ ହେଇଗଲାନ ବିକାଶ ନି କରବାର୍, ଆମର୍ ଜିଲ୍ଲାର କାଁ ଯେ କିଛି ଅଞ୍ଚଳ ଥି ଏଖେନ୍ ଯାଏ ବି ଆମ୍ବୁଲାନ୍ସ ପହଞ୍ଚି ନି ପାରବାର୍, କାଁ ଯେ ରୋଡ ନିନ। ଚିନ୍ତା କରୁନ୍, ସ୍ୱାସ୍ଥ୍ୟ ଅବସ୍ଥା କାଁ ଯେ ସବୁବେଲେ ଆଇନେ ଡିଏଚଏଚ୍ ଉପରେ ନିର୍ଭର କରୁଛନ୍। ଆପଣ ପେପରରେ ପଢ଼ୁଥିବେ ଯେ ଇନେକେ ସୁନ୍ଦରଗଡ଼କେ ରେଫର ହେଇକିରି ଆସୁଛନ୍, ଆଉ ସୁନ୍ଦରଗଡ଼ରୁ ଫେର୍ ବୁର୍ଲା ରେଫର ହେଇକିରି ଯାଉଛନ୍। ଚିନ୍ତା କରୁନ୍, ଆମର୍ ଜିଲ୍ଲାରେ ବି କାଁଜେ ମିଲି ନି ପାରବାର୍ ଆଧୁନିକ ଚିକିତ୍ସା କି ଉଚ୍ଚମାନର ମାନେ ଚିକିତ୍ସା, ଯେନ୍ଟାକି ଏମର୍ଜେନ୍ସି ଚିକିତ୍ସା କହୁଛେ ଆମେ, କାଁଜେ ବୁର୍ଲା ଆଉ କଟକ ଉପରେ ନିର୍ଭର କରି ପଡୁଛେ? ଏସବୁ ବିଷୟବସ୍ତୁ ନିଶ୍ଚିତ ଭାବରେ ଚିନ୍ତା କରବାର କଥା ଦର୍ଶକ ବନ୍ଧୁ। ମୁଇଁ ଜାନୁଛେଁ, ଆପଣକେ ଯେତେ କହେଲେ ବି ଆପଣ ତ ନି ସୁଧରନ୍। ଆପଣ ନିର୍ବାଚନ ସମୟରେ ବିଭିନ୍ନ ଦଳରେ ବିଭକ୍ତ ହେଇଯାଏସନ୍, ନିର୍ବାଚନ ସମୟରେ ବିଭିନ୍ନ ଜାତିରେ ବିଭକ୍ତ ହେଇଯାଏସନ୍, ନିର୍ବାଚନ ସମୟରେ ବିଭିନ୍ନ ଧର୍ମରେ ବିଭକ୍ତ ହେଇଯାଏସନ୍। ସେତେବେଲେ କେହି ସୁନ୍ଦରଗଡ଼ିଆ ହିସାବରେ ଚିନ୍ତା ନି କରନ୍, କିନ୍ତୁ ଏଖେନ୍ 5 ବରଷ ଆପଣମାନେ ସୁନ୍ଦରଗଡ଼ିଆ ହିସାବରେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କାଁଜେ ଆମର୍ ଅଞ୍ଚଳ ବିକାଶ ନି ହେବାର୍ କହିକିରି। ଆଉ ଯଦି ବିକାଶ ହଉଛେ ହେଲେ ଆପଣମାନେ ପ୍ରଶ୍ନର ଉତ୍ତର ଦଉନ୍ ଯେ କାଁଜେ ଆଜିର୍ ଡେଟ୍ ଥି ବି ହଜାର ହଜାର ଲୋକ୍ ଦାଦନ ଖଟି ଯାଉଛନ୍? କାଁଜେ ଏଖେନ୍ ଯାଏ ଆମକେ ଯଦି ଆକ୍ସିଡେଣ୍ଟ ହେଲେ ସୁନ୍ଦରଗଡ଼ନୁ ରେଫର କରାଯାଉଛେ ବୁର୍ଲା ଆଉ କଟକକେ? ନିଶ୍ଚିତ ଭାବରେ ଏଇ ସବୁ ପ୍ରଶ୍ନ ଉତ୍ତର ଦେବାର କଥା ଯେନ୍ ଆମର MP, MLA ମାନେ ଅଛନ୍। ବିସ୍ଥାପିତ ସମସ୍ୟା କହୁଁ, ଦାଦନ ସମସ୍ୟା କହୁଁ, ଶିକ୍ଷା ବ୍ୟବସ୍ଥା କଥା କହୁଁ, ପାନୀୟ ଜଳର ବ୍ୟବସ୍ଥା କହୁଁ, ଅନେକ କିଛି ଜିନିଷ୍ ଯେନ୍ଟାକି ମାନେ ଆମର୍ ଇନର୍ ଲୋକ୍ ଠକି ହଉଛନ୍। ବିଭିନ୍ନ ଲୋକ୍ ବିଭିନ୍ନ ପ୍ରତିଶ୍ରୁତି ଦଉଛନ୍। ଇଆଡ଼େ ଦେଶରେ ହୁ ହୁ ହେଇକିରି ଦରଦାମ ବୃଦ୍ଧି ପାଉଛେ। ନିଶ୍ଚିତ ଭାବରେ ଆମେ ଇନୁ ଚିନ୍ତା କରବାର୍ କଥା ଯେ ଆମର୍ ଚିନ୍ତା କିଏ କରୁଛେ? ସରକାର କରୁଛନ୍ କାଁ, କି ଆମେ ଯେନ୍ ଜନପ୍ରତିନିଧି ବାଛିଛୁଁ, ଯେନ୍ MP, MLA ବାଛିଛୁଁ, ସେମାନେ ଆମର୍ କଥା ବିଧାନସଭା କି ପାର୍ଲାମେଣ୍ଟରେ ଉଠଉଛନ୍ କାଁ? ନିହାତି ଭାବରେ ସେମାନେ ଆମର୍ କଥା ନି ଉଠାବାର୍, ଆମର୍ କଥା ଚିନ୍ତା ନି କରବାର୍। କାଁଜେ କି ବରଷ ବରଷ ବିତି ଗଲେ ବି ଆମର୍ ଇନର୍ ଦାଦନ ସମସ୍ୟାର ସମାଧାନ ଦିଗରେ କୌଣସି ପଦକ୍ଷେପ ନି ନିଆଯିବା, ଆମର୍ ଇନର୍ ବିସ୍ଥାପିତ ସମସ୍ୟାର ସମାଧାନ ଉପରେ କୌଣସି ପଦକ୍ଷେପ ନି ନିଆଯିବା, କି ଗମନାଗମନ ସୁବିଧା ଯେନ୍ଟାକି ବେସିକ୍ ଜିନିଷ୍ ଆଏ, ଲୋକ୍ ଗୁଟେକେ ମିଲବାର୍ କଥା, ସେ ଜିନିଷଟା ବି ଆଜ୍ ତକ୍ ଆମେ ସବୁ ଗାଁକେ ପହଞ୍ଚେଇ ନି ପାରି। ହେଲେ ବି ଆମେ କହୁଛୁଁ ଯେ ଆମେ ବିକାଶ ହେଇଛେ ଆମର୍, ଆଉ ଆମର୍ ଇନର୍ ଲୋକ୍ ବହୁତ ବିକଶିତ ଆନ୍ତ କହିକିରି। ଗୁଟେ ସରକାର 24 ବରଷ କାମ କଲା, ସେଟା ଛାଡୁନ୍, ଏଖେନ୍ ଗୁଟେ ନୂଆ ସରକାର ହେଲା, ସେଟା ବି ଛାଡୁନ୍। ଆପଣ ଭାବୁନ୍, 75 ବରଷ, ସେଟା ଯେନ୍ସି ସରକାର ହଉ, 75 ବରଷ ନୁ ଉର୍ଦ୍ଧ୍ୱ ହେଇଗଲାନ, 76 ବରଷ ହେଇଗଲାନ, ଫିର୍ ଭି ବିକାଶଟା ଇ ପ୍ରକାର। ଆପଣ ଚିନ୍ତା କରୁନ୍, ହେଲେ ଆମେ କେନ୍ତା ଚେଷ୍ଟା କର୍ମା କି କେନ୍ତା ଆମେ ଚାହେମା ଯେ ଆମେ ଆଗାମୀ ଦିନ ଥି ବିକାଶ କର୍ମା? ଆମକେ କିଏ ନେତୃତ୍ୱ ଦେବା? ଯେନ୍ ସାତଟା MLA କେ ଆମେ ନେତୃତ୍ୱ ଦେଇଛୁଁ କି ଗୁଟେ MP କେ ଯେନ୍ ଆମେ ନେତୃତ୍ୱ ଦେଇଛୁଁ, ଯେ କି ଏଖେନ୍ କ୍ୟାବିନେଟ୍ ମନ୍ତ୍ରୀ ଅଛନ୍ ଭାରତ ସରକାରରେ, ସେମାନେ କାଏଁ ସୁନ୍ଦରଗଡ଼ର ଭାଗ୍ୟ ପରିବର୍ତ୍ତନ କରବେ କାଏଁ? ଆମର୍ ଇନର୍ ସାଧାରଣ ଲୋକକେ ସୁବିଧା ପହଞ୍ଚେଇ ପାରବେ କାଏଁ? ଆମର୍ ଇନର୍ ବିସ୍ଥାପିତ ସମସ୍ୟା ସମାଧାନ କରବେ କାଏଁ? ଆମର୍ ଇନର୍ ଯେନ୍ ଦାଦନ ଖଟି ଯାଉଛନ୍, ସେ ସମସ୍ୟାର ସମାଧାନ ହେବା କାଏଁ? ଆମର୍ ଯେନ୍ ଇନ ବେକାରୀ ସମସ୍ୟା ଅଛେ, ଆମର୍ ଇନର୍ ଯେନ୍ ଖଣି ଖଦାନ ଥି, ଆମର୍ ଇନର୍ ଯେନ୍ କଳକାରଖାନା ଥି ବାହାରିଆ ଲୋକ୍ ଆସିକରି ଚାକିରି କରୁଛନ୍, ଆମର୍ ଇନର୍ ପିଲାମାନକେ ଅଗ୍ରାଧିକାର ଦିଆଯିବା କାଏଁ? ନିଶ୍ଚିତ ଭାବରେ ବିଭିନ୍ନ ପ୍ରଶ୍ନ ମୁଇଁ ଆପଣମାନଙ୍କର ସାମ୍ନା ଥି ଆଜ୍ ଛାଡ଼ିକରି ଯାଉଛେଁ ଦର୍ଶକ ବନ୍ଧୁ। ଆପଣ ଚିନ୍ତା କରୁନ୍ ଆଉ ଭାବୁନ୍ ଯେ ମୁଇଁ ସତ୍ କହୁଛେଁ କି ମିଛ୍ କହୁଛେଁ। ଦର୍ଶକ ବନ୍ଧୁ, ଆମେ ତ ସବୁଦିନ ପ୍ରଶ୍ନ ପଚରଉଥିବି ମୁଇଁ, ଆଉ ଆପଣଙ୍କର ସାମ୍ନା ଥି ବି ସତ୍ କଥା ନେଇକରି ଆଉଥିବି ନିର୍ଭୀକ ଭାବରେ, ନିରପେକ୍ଷ ଭାବରେ। ଆପଣଙ୍କର ଦାୟିତ୍ୱ ରହେଲା ଆପଣମାନେ ସଚେତନ ହେବାର୍ ଲାଗି। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ଦେଖିକା ଯେ ରହେବା ଯେ ଆମର୍ ସାତ ସାତଟା MLA କାଣା କରୁଛନ୍, ଆମର୍ ଗୁଟେ MP ମହୋଦୟ କାଣା କରୁଛନ୍। ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ ତାକେ ବହୁତ ମାତ୍ରାରେ ସେୟାର କରୁନ୍, ଆଉ ଆପଣଙ୍କର ଯେନ୍ ୟୁଟ୍ୟୁବ୍ ଲିଙ୍କକେ ବି ସେୟାର କରୁନ୍। ୟୁଟ୍ୟୁବ୍ ଲିଙ୍କ ଆଉ ଫେସବୁକ୍ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚୟ ଲୋକମାନକେ ପଠଉନ୍। ଆଉ ଯେନ୍ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ଚ୍ୟାନେଲ୍କେ, ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରି କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।